ନମସ୍କାର, ମୁଇଁ ଦୁଷ୍ମନ୍ତ ଗହିର। ଆର୍ ଥରେ ଆପଣମାନଙ୍କର ଲାଗି ଆଉ ଗୋଟିଏ ନୂଆ କବିତା ନେଇକରି ଆସିଛେଁ। ହେ କେଭେ ଆର୍ ମୁନୁଷ୍ ହେବା, ହେ କେଭେ ଆର୍ ମୁନୁଷ୍ ହେବା, ବୁଆକେ ପୋ ଜବାବ ଦେବା, ଖନେ ରଚେ କହେଲେ ପଦେ ଦାଁତ ମୁଡ଼କେ ଚାବ୍ବା, ହେ କେଭେ ଆର୍ ମୁନୁଷ୍ ହେବା, ବୁଆକେ ପୋ ଜବାବ ଦେବା। ଦିନ ମଏଧାନେ ପିଟୁଛେ ତାସ୍, ମଦେ ମଉସେ କରିଛେ ଆସ୍, ତାର୍ କବାର୍ ବୁତା ନେଇନ ଚିତା, ତାର୍ ସଂସାର ଗଲା ନାସ୍ ହୋ, ତାର୍ ସଂସାର ଗଲା ନାସ୍, ତାର୍ ସଂସାର ଗଲା ନାସ୍। ସଂସାର ଯଉଛେ ଭୁସ୍ଲି, ମୁଡ଼ର୍ ଝାଲ୍‌କେ ଟୁଣେନେ ମାରି, ଥିଲା ସମକୁ ସକଲି, ବୁଆ ନୁହେଁ ସେ ନକଲି। ନିଜର୍ ଦୁଃଖକେ ଚାପିଦେବା, ଦୁନିଆର୍ ଆଗେ ହସୁଥିବା, କେଭେ ଆରୁ ସେ କରବା ସେବା, ହେ କେଭେ ଆର୍ ମୁନୁଷ୍ ହେବା, ବୁଆକେ ପୋ ଜବାବ ଦେବା। ଦୁନିଆ ଗଲାନ ବିକାଶ ରଥେ, ଧନ୍ ଦୌଲତ ଯାକେ ଯେତେ, ପାଠ୍ ପଢ଼ଲେ ଚାକିରି ନେଇ, ପାଠ୍ ପଢ଼ଲେ ଚାକିରି ନେଇ, ସୁରଟ ଗୁଆ ଯାଇ ଦାଦନ ଖଟେ, ପରର୍ ଆଶେ ଜୀବନ କନ୍ଦା, ଆରୁ କେତେ ଦିନ ଜୀବନ ଥିବା, ହେ କେଭେ ଆର୍ ମୁନୁଷ୍ ହେବା, ବୁଆକେ ପୋ ଜବାବ ଦେବା, ହେ କେଭେ ଆର୍ ମୁନୁଷ୍ ହେବା, ହେ କେଭେ ଆର୍ ମୁନୁଷ୍ ହେବା।